ଓହୋ, ଆଜ୍ ଖରା ଟିକେ ଦଉଛେ ରେ ବୁଆ। ଯାଏସିଁ ତ ଦେଖବି ମୋର୍ ଛୁଆମାନେ ଖାଇଲେ ପିଇଲେନ କି ନି ଯେ। ଓହୋ, କେଡ଼େ ସୁନ୍ଦର ଶୁଇଛନ୍ ବୋ ମୋର୍ ଛୁଆମାନେ। ହେଁ? ଏ ଉଠ ବୋ, ଉଠ। ଏ ବୋ, ଉଠ। ଏ ଉଠ ଦେଲେ କେ ଲାଗୁଛେ। ମତେ ନ ବସି ଲାଗବା। କେଡ଼େ ବଢ଼ିଆ ଶୁଇଛନ୍ ରେ, ଅହ। ଉଠ ବୋ, ଏ ଉଠ। ରହ ତ ବୋ ଟିକେ, ମତେ ଉଠେଇ ଲାଗବା ଲେଖେ ଲାଗୁଛେ, ଦେଖସି ମୋର୍ ଛୁଆ ଶୁଇଛନ୍ ଯେ। ଆହା, କେଡ଼େ ସୁନ୍ଦର ଶୁଇଛନ୍ ରେ। ଆଉ ଛୁଆମାନେ, କିଛି ରାତି ଜାଡ଼ ଜୁଡ଼ା ନି ଲାଗି ତ? ଓହୋ, ଛୁଆମାନେ କେଡ଼େ ସୁନ୍ଦର ଶୁଇଛନ୍ ଯେ, ହେଲେ ଫେର୍ କାଁ ହେଲା ରେ? ଜର ଆନଛେ ଭାରେ ବାବୁ, ଜର ଆନଛେ କେ ତତେ? ହେଁ? ଇ ବାବୁ, ମୋର୍ ଛୁଆ ନାଇଁ ବୁନତି ବାହାରେ। ହେଲେ ଫେର୍ 220 ଟଙ୍କା କେଜି ଯେ, କାଣା କହେମି କହୁଛେଁ ଭାଇ, କେଭେ ବଢ଼ବ ରେ ତୁମେ? ଅଧା ଅଧା କେଜି ପାଏ ପାଏ ହେତ ବେଲେ ଜଲଦି କରି ବିକତି। ଆହା ହା ହା। ଛୁଆମାନେ ପୁରା ଭୁକେ ହେଇଗଲେନ ରେ। ଓହୋ, ଇଟା, ଆହା। ଇବା, ଇବା, ମୋର ଗୁଟେ ଛୁଆ ନାହୁଲ ଝଡ଼ିଗଲା ରେ, ଆହା। ଇଟା ସବୁ ଆଧାର ଭଞ୍ଜା ଲାଗି ହଉଛେ। ତ ଆପନେ ଏତେ ଟିକେ ଦେଖଭାଲ କରତେ, ଛୁଆମାନକେ ଖୁଏଇ ପିଏଇ ଦେତେ, ପାଏନ୍ କାଏନ୍ ଟିକେ ଦେତେ, ହେଲେ ଇ ଛୁଆମାନେ ଜଲଦି ଜଲଦି ବଢ଼ତେ, ବଢ଼ତେ ବେଲେ ମୁଇଁ ବିକି ପାରତି। ଖାଲି ସେ ଟିଙ୍ଗାଲୁ ସାଙ୍ଗ, ତାକର୍ ଟିଙ୍ଗାଲୁ ସାଙ୍ଗ ଯେନ୍ ବଦମାସି କରୁଛନ୍ କିନି, ଦେଖବି ଗାଏ ତାକୁ, ନାଇଁ ତ ନିକରାବି ଘରୁ ଭାବୁଛେଁ ଯେ, କାଁ କରବ ଭଞ୍ଜା, ବୁଝିଲ କି ଛୁଆମାନେ? ଆହା। ଭୁକେ ହେଇ ଛୁଆମାନେ। ଇ ଆଧାର ଭଞ୍ଜା ଖାଲି ଆସୁନ୍ତା ଆଜିକା, ତାର୍ ପରେ ବୁଝିଲ କି ନି? ଖରା ତାପ, ଖରା ତାପ ବେଟାମାନେ, ଖରା ତାପ ରେ, ଖରା ତାପ, ଖରା ତାପ। ମୁଇଁ ଟିକେ ଆଧାର ଭଞ୍ଜା ଆସୁ, ତାର୍ ହିସାବ କିତାବଟା ନେବି, ତୁମେ ଖରା ତାପ। ଆଉଛେଁ ଫେର୍, ନାହେଲେ ମୁଇଁ ଇନେ ବଇଛେଁ ଆଉ ତମକେ ଜୁଗିଥିବି ରେ ବୁଆ। ମୁଇଁ ଟିକେ ଭିଡ଼ି ଭୁଡ଼ା ଟିକେ ହେସିଁ। ତାପୁଥ, ତାପୁଥ, ତାପୁଥ ରେ ବୁଆ, ତାପୁଥ। ତାପୁଥ, ମୁଇଁ ବଇଛେଁ ନ ଦେଖୁଛେଁ, ଖାଲି ଆଧାର ଭଞ୍ଜା ଆସୁ। ଓ, ମାଛି ବସିକି ନି ଦିଏ, ମାଛି ବସିକି, ମଚ୍ଛର ବି ଚାବିକି ନି ଦିଏ ରେ, ଗୁଡ଼ିଆମାନେ ବି ଚାବି ଦଉଛନ୍ ଲେଖେ ଲାଗୁଛେ। ବି ମୋର୍ ଛୁଆମାନକେ ଅସୁବିଧା ହେଇକି ନି ଦିଏ, ବିଲକୁଲ ନାଇଁ। ହେ ମାମୁ, ଭୂଷଣ ମାମୁ। କାଁ ହେଲା ବୋ ଆଧାର ଭଞ୍ଜା, ତୁଇ କେନ୍ କେନ୍ ଯାଉଛୁ? ଇଟା କାଁ ତୋର ଗେଟଅପ୍? ଇଟା କାଁ କରିଛୁ ଇଟା? ଇଟା କାଁ? ଇଟା ସାଇକଲ ଚେନ୍, ଇଟା ମାଲି, ଇଟା ଦୁଇ ଦୁଇଟା ଚଷମା, ଏ ବାଲ୍, ଏ ଦାଢ଼ି। ତୁଇ ନି ବୁଝୁ ମାମୁ, ଇଟା ଗୁଟେ ମଡର୍ନ ଯୁଗ ଏ ମାମୁ, ମଡର୍ନ this, modern this ଫ୍ୟାଟିକ୍ସ। ମାନେ ଇଟା ଗୁଟେ ଷ୍ଟାଇଲ, ଆମର କଷ୍ଟ୍ୟୁମ ଇଟା। ତୁଇ କାଁ ଜାନବୁ ମାମୁ? ଏ ମାମୁ, ଗୁଟେ କଥା କହେବାର ଥିଲା ମାମୁ। କାଣା କଥା? ମତେ ମାମୁ, ମତେ ପିଆଜ ଦରକାର 2 କେଜି, ଆମେ ଭୁଜି କରି ଯିମୁ, 2 କେଜି ପିଆଜ ମତେ ଦରକାର। ତୋର ତାଲେ ନେ, ମୁଇଁ ପିଆଜ ନି ଦିଏଁ ଭଞ୍ଜା। ଏ ଭୂଷଣ ମାମୁ, ତୁଇ ପିଆଜ କାଇଁ ନି ଦବୁ? ମତେ କାଇଁ ନି ଦବୁ ତୁଇ ପିଆଜ? ପିଆଜ ମାନକେ ମୁଇଁ ଅଧା ଅଧା କେଜି କରିବି ଆର୍ ବିକବି। ଆର୍ ପଛରେ ତତେ ଦେବି ହେଲେ ଦେବି, ନାହେଲେ ନି ଦିଏଁ। ତୋର ଭଞ୍ଜାକେ ତୁଇ 2 କେଜି ପିଆଜ ଦେଇ ନି ପାରଲୁ ମାମୁ, ଭୂଷଣ ମାମୁ। ବିଲକୁଲ ନି ପାରେ। ତୋର ଭଞ୍ଜା, ନିଜର ଭଞ୍ଜାକେ ତୁଇ ପିଆଜ ଦେଇ ନି ପାରଲୁ। ଏ ପିଆଜ ଚୁପ୍! ମୋର୍ ପିଆଜ ଦେଇ ନି ପାରଲୁ ମାମୁ। ମୋର୍ ଛୁଆ ଦିଟା ବଡ଼ ବଡ଼ ହେବେ। ଆଇରୁ ରିସ୍ତା କଟଲା ମାମୁ। ବିଲକୁଲ। ଇ ପିଆଜକେ ନେବି ମୁଇଁ। ରଖ, ପିଆଜ ରଖ। ଆଚ୍ଛା, ରହେଲା ମାମୁ। 2 କେଜି ପିଆଜ ଲାଗି ତୁଇ ଆଜ୍ ରହିଗଲୁ। ଯାଉଛେଁ ମାମୁ। ଯାଉଛେଁ ମାମୁ। ଚୁପ୍। ଏକ ତୋରି ବଡ଼ ବଡ଼ କରବି କହୁଛେ ମୋର୍ ଛୁଆମାନକେ ବୋଲେ, ପିଆଜକେ ନେବାର୍ ଲାଗି। ଆଧାର ଭଞ୍ଜା କିଛି ଦେଖବାର୍ ବି ନି, କେବେ ଖାଇକେ ବି ଦେବାର୍ ନି, କେବେ ପିଇକେ ବି ଦେବାର୍ ନି। ସେ ଆଧାର ତକ୍ ତ ଏଖେନ୍ ତ ନି ଆସେ ବୋ, ହେତ୍କି ବେଲେ କାଲ୍ ପରେ ଭୁଜି କରି ଯିମା ବୋ। ତାର୍ ମାମୁ ଘରକେ ଯାଇଥିଲା, ଓଇଲାନି ଯେ ଏଖେନ୍ ତକ୍ ନୁହେଁ ଆସେ। ହେଲେ କେନ୍ତା କରମା ବୋ? ଆସୁ। କାଏଁ ପରେ ଗୁଦଗୁଦା ଯିମା ପରେ ଭୁଜି କରି ବୋ। ହଁ। ଏଖେନ୍ ତ ସେ ନି ଆସେ, ଦେଖ, ଗୁଦଗୁଦା ଯିମା ପରେ ଗୁଦଗୁଦା। ଠିକ୍ କହୁଛୁ ତ। ଏଟା ସେ ଆଧାରଟା ତାର୍ ମାମୁ ଘରକେ ଯାଇଥିଲା, ଏଖେନ୍ ତକ୍ ନୁହେଁ ଆସେ। କେନ୍ତା କରମା ବୋ? କେନ୍ତା କରମା? ତାପନେ ଆସଲେ ତ ହେବା। ବେଲେ? ଓ ଆଧାର, ତତେ କାଁ ହେଲା ବୋ? ହେଁ? ତତେ କୁକୁର ଦେଲା କେଁ? ତତେ ପିଟଲେ କିଏ ବୋ? କେନ୍ତା କରମା, କାଁ ଗୁଜା ଯିମା କେଁ? ରହ ବୋ। ସବୁ ଗୁଲମାଲ ହେଇଗଲା ବୋ। କେନ୍ତା ବୋ? ଏ ମୋର୍ ମାମୁ। ହଁ। ଏ ଭୂଷଣ ମାମୁ। କାଁ କରଲା? ପିଆଜ 2 କେଜି ଲାଗି କହିଲି ବୋ, ପିଆଜ 2 କେଜି। ନି ଦେଲା? ଆଧାର, ଏ ପିଆଜ ତୁଇ ନେଇଥିଲୁ, କେନ୍ତା କର୍ମା? ହଁ, ହଁ ବୁଆ। ମୁଇଁ ତ ରିସ୍କ ନେଇଛେ ବୋ, ଯେ ମୋର୍ ମାମୁ ଦେଲେ ତ ଦେବି ବୋ। ହେଁ? ଶୁନ୍, ଗୁଟେ ଆଇଡିଆ କରୁ। ଆନମା ହେତାନୁ। ଛାଡୁନି। ତୁମେ କଲେ କଲେ ଯିମା ଆଉ ଆନମା। ଆରାମ ସେ। ଆଜ୍ ଛାଡୁନି। ହଁ। ଥଣ୍ଡା ଥଣ୍ଡା, କୁଲ କୁଲ। ଚଲ। ଯାଉ। कुछ ऐसा कर कमाल के तेरा हो जाऊं। କଲେ କର। ଏ, ମାମୁ ଶୁଇ ପଡ଼ିଛେ। ପିଆଜ ନେମା କେଁ ନା? ଚୁପ୍। କଲେ କଲେ। ହଁ। ଉଡ଼, ଉଡ଼। ମାମୁ ଶୁଇଛେ, ଉଡ଼ ରେ, ଉଡ଼। ଖାପି ହଉ, ଖାପି ହଉ। ଚୋର୍, ଚୋର୍, ଚୋର୍ ଘରରେ। ଚୋର୍, ଚୋର୍, ଚୋର୍ ଘରରେ। ଏ ବୁଆ! ମୋର୍ ଛୁଆମାନେ କାଇଁ ଗଲେ ରେ? ମୋର୍ ପିଆଜ ଅଧା କେଜି କରବି, ପାଏ କରବି କହୁଥିଲି ରେ ବୁଆ, ମୋର୍ ଛୁଆମାନେ କାଇଁ ଗଲେ? ମୋର୍